ଆଜିର ମୋର୍ ଖାଇବାରେ ଆଜ୍ ମୁଇଁ କରିଛେଁ ମୁନଗା ଆଉ କଡି। ମୋର୍ ତଲିପାଦ୍ ଏତ୍କି ଚିଅଉଛେ ଯେ ନାଇଁ କହନ, ଆଜ୍ କିଛି କରି ନାଇଁ ହେଲା। ବାହାରେ ରହିଲେ ସତେ କେତେ ମୁସ୍କିଲ୍ ଏ, ଘରର୍ ଲୁକର୍ ସାଙ୍ଗେ ଥିଲେ କେନ୍ ସାହାଯ୍ୟଟେ ହେଇଯାଏସି, କିଏ ଘର୍ ଟିକେ ବନ୍ଧେଇଦେଲା କି କିଏ ପରିବା ଟିକେ କାଟିଦେଲା। ଆଉ ବାହାରେ ରହିଲେ ଲୁକ୍ ସୁଖ୍ ବଲସନ୍, ମୋର୍ ଲାଗି ତ ଦୁଃଖ୍ ଏ। ମତେ ସବୁବେଲେ କାଣା ଟିକେ ହେଲେ ଘରର୍ ଲୁକ୍ ସୋର୍ ଲାଗ୍ସି। ଆଉ ଇ ରହେବାର୍ ଦିନ ଥିଲେ ମୋର୍ ସାହାଯ୍ୟ କରି ନାଇସନ୍, ସକାଲୁ ତ ସ୍କୁଲ ଯାଏସନ୍। ଆଜି ଏନ୍ତା ଗୁଟେକେ ସିଟି ମରେଇଛେଁ ମୁଇଁ। ଆଜ୍ ପହେଲା ଥର୍ ମୁନଗାକେ ମୁଇଁ ସିଟି ମରେଇଛେଁ, ଭଲ୍ ଲାଗୁଛେ, ମୋର୍ ଆଦର୍ଶ କହୁଥିଲା। ଆଉ ସେହି ବେସାର୍କେ କଡି ଟିକେ କରିନେଲି ଆର୍ ଆଚାର୍ ଟିକେ ଆନିଛେଁ। କେତେ ଆଡ଼ଜଷ୍ଟ ଦିନେ ଦିନେ କରବାର୍କେ ପଡ଼୍ସି ନାଇଁ କହନ। ଭଲ୍ ଲାଗୁଛେ, କିଛି ଖରାପ୍ ନାଇଁ ଲାଗା। ତ ମୁନଗା ଭଲ୍ ଲାଗଲା ବେଟା? ହଁ। ମୁନଗା ଭଲ୍ ଲାଗଲା? ହଁ। ହଁ।